तेरा 32 को 32 दांत ମତେ ଦେଇ ଦେ ସୁମନ୍ତ। 33 ଅଛେ। ଆଉ ତିନଟା? ତିନଟା ଦାଁତ ଘିଚି ହେଇଛେ। କେଁ ଦୋଷ କଲି କହ ରେ ବାବୁ, ଧାରେ ପିଟବୁ। ଦୋଷ ଚାଲ କହ। ଅଧା ଘଣ୍ଟା ହେଲା ପଚରାଲିନ, କେଁ ଲାଗି ପିଟୁଛୁ କହ ରେ ବାବୁ ହେଲେ। ତୁଇ ଦୋଷ ଶୁନବାର୍ କେ ଚାହୁଁଛୁ? ଶୁନ ବେ। ହଁ, କହ। କାଏଁ ତତେ ପିଟୁଛେଁ ଜାନିଛୁ? ଏ ବୁଆ, କହ ରେ ବୁଆ, ଅଧା ଘଣ୍ଟା ପିଟିଲୁନ, କହ। ଜାନ୍ ଖାଇଦେମି। ବେଟା, ତୁଇ ୟୁଟ୍ୟୁବ ଚ୍ୟାନେଲ ଖୁଲିଛୁ, କାଣା? ପାଣିପାଗ ବିବରଣୀ। ସୁମନ୍ତ। ସୁମନ୍ତ ପାଣିପାଗ ବିବରଣୀ ୟୁଟ୍ୟୁବ ଚ୍ୟାନେଲ। ଶୁନ। ଠିକ୍ ଅଛି, ସବସ୍କ୍ରାଇବ କରିଦେବୁ। ସବସ୍କ୍ରାଇବ ତୋର ଏଛେନ୍ ଚେଥି ଫଟେଇ ଦେମି। ଶୁନ, ତୁଇ କାଣା କହିଥିଲୁ ବିବରଣୀ ଥି? ଗଲା 18 ତାରିଖ ନୁ ଇ 18 ତାରିଖ ତକ୍ ଏତ୍କି ଆଁଟୁ ବର୍ଷା ହେବା, ଘଡ଼ଘଡ଼ ଚଡ଼ଚଡ଼ ମାରବା ଯେ ପାଏନ୍ ସବୁଆଡ଼େ ଭରିଯିବା। ହଁ। ନଏଦ୍, ନାଲା, ଖଟ୍, ପିଢ଼ା ସବୁ ଥି ତମର ଘର ଦୁଆର ବି ଢୁକି ଯିବା କହିଲୁ। ଦେଖବୁ ଯାବେ, ଧୁଇ ଲୁଡୁଛେ। ହେଁ? ଏନ୍ତା ତୁଇ ବିବରଣୀ ଦଉଛୁ। ଏ ଭାଇ, ଶୁନ ତ। ହଁ। ପାଣିପାଗ ବିଭାଗରେ ମୁଁ ଅଛେ, ବୁଝିଲୁ? ହେଟା ତ। ଯେନ୍ଟା ଉପରୁ ଲେଖ୍ସି କି ନି, ହେଟା ମୁଁ କହେସି ରେ ଭାଇ, ମୋର କିଛି ଦୋଷ ନାଇଁ। ଦୋଷ ନାଇଁ ନ। ଶୁନ ତ, ଲୋକକୁ ସୋଇ ଆଶା କାଏଁ ଦଉଛ? ହାଁ? ଏ ବାବା। ଦଉଛୁ ବୋ? ହାଁ? ଯେ ତୋର କାଁ ଅସୁବିଧା ହେଲା ବୋ? ତୁଇ ତ ଅଚିନ୍ତା ତୋର ଶାଶୁ ଘରକେ ଆଇଛୁ, ଖାଇବୁ ପିଇବୁ, ତୋର କାଁ ଅସୁବିଧା? ମୋର ଅସୁବିଧା ହେଇଛେ। I M ଚାଷୀ ବେ। ଶଲା ପାଏନ୍ ବର୍ଷିବା କହିକିରି, ଅକରାସି ପାଏନ୍ ବର୍ଷିବା କହିକିରି, ମୁଇଁ ଶଲା ଜୁତି ଦେଲି 3 ଏକର। ହଁ। ହେଲା? ହଁ। ଧାନ ବୁନି ଦେଲି। ଏ ବା, ତାକ୍, ତାକ୍ ଦେଖୁଛେ। ଏ ବୁଆ, ପାଏନ୍ ତ ନା ବର୍ଷଲା, ନା ବର୍ଷଲା, ଏଟା ତ ଉପର ବାଲାର ଖେଲ୍ ଏ। ତୁଇ ପମ୍ପ ଟିକେ ଲଗା ତ କେନି ତୋର ଚାଷ ଜମି କେ। ହଁ, ପମ୍ପ ଲଗାମି, ହେଟା ତେଲ୍ ତୋର ବୁଆ ଘିନି ଦେବା। 93 ଟଙ୍କା ପରେ ଲିଟର ହେଲାନ ଡିଜେଲ। ହେ କିରୋସିନ ନାଇଁ ପଠେଇ ଦେଇତେ ତ ହେଲେ। ହେଲା, ମତେ ବୋଧେ ଶିଖଉଛେ। ହେଁ? ନା ବୋ, ଦେଖ ତ ଧାନ କେ ପକେଇ ଦେଲି ଗଜରେଇ କରି, ଶୁଖିକିରି ଖଡ଼ଖଡ଼େଇ ଗଲାନ, ସବୁ ଚାଟି ବୁହି ନେଇଗଲେନ। ଆରେ କେନ ଖୁଲି ଯିମି ଏଟାକେ? ହେଁ? ଏ ନା ବୋ। ହଁ। ଏ ଗଲା ଏପ୍ରିଲ 19 ତାରିଖ ନୁ 24 ତାରିଖ ତକ୍ ପଶ୍ଚିମ ଓଡ଼ିଶାରେ ପାଣିପାଗ ଶୁଖିଲା ରହିବ ବୋଲିଥିଲେ। ହଁ। ଶୁଖିଲା ରହିଥିଲା କେନି? ଶୁଖିଲା ରହିଥିଲା, ଏଟା ତ ଛୁଆଟା ବି କହବା ବେ। ହେଁ? ଅଣସୁରିଆ ଖାବଡ଼ ମାରିଦେଲୁ, ଲାଗିଗଲା। ଇ ବର୍ଷାଟା କେନ୍ତା ନାଇଁ ହେବା? ଶୁନ୍, ତୋର ବାଗିରି ଯେନ୍ତା ରିସର୍ଚ୍ଚ କରୁଛୁ ପାଣିପାଗ ନା, ମୁଇଁ ତ ତା ଡବଲ କରସି। ଗଲା ରାତି ଆମେ ମାଇ ଛୁଆ ଶୁଇଛୁ ଖଟେ। ବୁଝିଲୁ? ନା ତ ବର୍ଷା ହେଇଛେ, ନା ତ କୁଲର ପାଏନ୍ ପଡ଼ିଛେ, ନା ତ କାଏଁଟା ଡଲିଛେ ପାଏନ୍। ପାଏନ୍ କେନୁ ଆଇଲା ଖଟ ତଲେ କହ? କହିପାରବୁ? ନାଇଁ, ନାଇଁ। ବେକାର ହେ। ତୋର ରିସର୍ଚ୍ଚ କରବାଟା ବେକାର ହେ, ମୁଇଁ କହୁଛେଁ ଶୁନ୍। ହେଟା ଆମର ଛୁଆ ମୁତି। ଏ ବା, କମେଡି ନା କର ରେ, ବା। କମେଡି? ତୋର ଜାନ ଖାଇଦେମି ବେ। ତୁଇ ଛାଡ଼ବୁ ତ ଛାଡ଼ ପାଣିପାଗ, ନାହେଲେ ଯଦି ହେତ୍କି ପାଗ ପାଗ ବତାବାର ଅଛେ ବେଲେ ଚନ୍ଦ୍ର ନିକେ ଯାଇକରି ବସ ଯା। ଏ ମୋର ବୁଆ। ହଁ। ଏ କଥା ଛାଡ଼ ଯେ, ଶୁନ ତ। ହଁ। ଆଜିର ମତେ କାଁ କରି ପିଟୁଛୁ କହନ ବୋ? ଆଜିର କାଁଜେ ପିଟୁଛେଁ? ହଁ। ଶଲା ମୋର ଶାଶୁ ଘରକେ ଆଇଛେଁ, ବୁଝଲୁ? ଯେନ୍ତା ଶୁନଲି କି ପାଣିପାଗ ବିବରଣୀ, ଘଡ଼ଘଡ଼ ଚଡ଼ଚଡ଼ କରି ରୋଦ ରୋଦ ବର୍ଷିବା କହିକରି ଯେନ୍ କହିଲୁ କିନି? ବେସନ ଦୁଇ ବସ୍ତା ଘିନିକରି ଆଣିଥିଲି। ଏ! ହେଟା ଛିଡ଼େଇ ନାଇଁ ପାରୁ ବେ, ରଖିଥା ହେନ୍ତା। ବନ୍ଦ କରି ବାନ୍ଧି ଦେବ, ବାନ୍ଧୁଛୁ। କିଛି ନାଇଁ, ରଖ। ତତେ ମାର ଦିବାର ତକ୍ ଇଟା ଲଟକାବୁ ହେନ୍ତା। ନାଇଁ ହିଟାବୁ, ନାଇଁ ପୁରା ଜାନ ଖାଇଦେମି। ଗୁଣ୍ଡା ହେଇଛୁ ଯେ ବାନ୍ଧି ଟିକେ ନା ପାରବାର। ଗୁଣ୍ଡା ତୋର ଲେଖ ବନିଛେ ବେ। ଶୁନ୍, ବେସନ ଦୁଇ ବସ୍ତା ଆଣିଛେ, ବୁଝଲୁ? ପକଡ଼ି ଛାନିକରି ବିକିମି କହିକି। ବର୍ଷା ପାଗ ବତେଇଛୁ କିନି? ଶଲା ସେଟା ସୁରି ଖାଇଦେଲେ। ହାଁ? ଏଛେନ୍ ବର୍ଷିବା, ତେଛେନ୍ ବର୍ଷିବା, ଘର ଯାଇକରି ପୂଜା ପାଠ ବି ଆରମ୍ଭ କରିଦେଲୁ ନ। ବେକାର ହେ। ହେ ସୁରି ଖାଇଦେଲେ ନ, ହେ ପକଡ଼ି କେ। ହେଟା କେଭେ ବର୍ଷା ବର୍ଷିବା ଯେ ମୁଇଁ ଏଟା ପକଡ଼ି ଛାନମି, ଲୋକକୁ ଦେମି ବୋ ବୁଆ। ଆଉ ଏଛେନ୍ ଯଦି ନାଇଁ ଛାନିକରି ଦେମି ବେଲେ ହେ ପତଲା ଝାଡ଼ା ହେଇଯିବା ସବକେ, ଗରମ ଥି ଖାଇବେ। ଏ ବୁଆ। ହେଁ? ଅଗଷ୍ଟ ମାସେ ସିଓର ବର୍ଷିବା ରେ ବୁଆ। ସିଓର ବର୍ଷିବା। ସିଓର ବର୍ଷିବା। ସ୍ୱାଧୀନତା ଦିବସ ତୋର ବୁଆ ପାଲନ କରବା। ବର୍ଷା ବର୍ଷଉଛେ। ହେଁ? ଶୁନ୍, ତୋର କଥା ଥି ନାଇଁ ଯାଉଁ ବୋ, ତୁଇ ତ ଡିସେମ୍ବର ଥି ବର୍ଷିବା କହେବୁ। ଅଗଷ୍ଟ ନାଇଁ ବର୍ଷିଲେ ଡିସେମ୍ବର, ଡିସେମ୍ବର ନାଇଁ ବର୍ଷିଲେ ଫେବୃଆରୀ, ଏନ୍ତା 3 ବରଷ ଲଗେଇ ଦେବୁ। ପାଣିପାଗ ଛାଡ଼, ନାଇଲେ ତୋର ପାଗ ବିଗିଡ଼େଇ ଦେମି। ବୁଝଲୁ? ଶଲା ଚନ୍ଦ୍ରପୃଷ୍ଠକେ ଯା, ହେନୁ ଫୋନ କରବୁ ବର୍ଷା ହେଲେ। ଏ ବୁଆ। ଲେନେ ପାରୁଛୁ ବେଲେ ଇନ୍ଦ୍ର ସାଙ୍ଗେ ଡାଇରେକ୍ଟ କଣ୍ଟାକ୍ଟ। ଏ ବୁଆ, ତୁଇ ଯଦି ସବସ୍କ୍ରାଇବ କରିଛୁ ବେଲେ ଅନସବସ୍କ୍ରାଇବ କରିଦେବୁ। ବକା କରିଦେମି। କରିଦେମି। ଶଲା ଏଇଟା ଖାଇଲା ପିଇଲା ସବେ ୟୁଟ୍ୟୁବ ଖୋଲି ଦଉଛେ, ପାଣିପାଗ, ତାର ଜ୍ୟୋତିଷ, ଯାବର ଯେ ଲୋକକୁ ଲୁଟବାର ପ୍ଲାନ ଲଗେଇଛେ ନା ବେ। ମାରମି ଯେ ଦେଖବୁ, ଯେତରେ ପଥର ନେ ବାଜଲା। ଢୁକି। ଏ ମିଲି, ତୋର ଘରଟାକେ ଦେଖି ଆରେ। ଏ, ମିଲି କାଁ କରବା? ମିଲି। ଓ, ଇଥିର୍ ଲାଗି ତୋତେ ମୁଇଁ ମୋର୍ ବହେନକେ ବିହା ଦେଇଥିଲି ତୋତେ ବୋ। ଇଥିର୍ ଲାଗି ନୁହେଁ ବୋ, ଇ ସାରା ସଂସାରକେ ତୁଇ ବୁଡ଼ଉଛୁ। ଅନ୍ୟାୟ ବରଦାସ୍ତ ନାଇଁ ହେବା। କୁତ୍ତା କାହା। ଏ ମିଲି, ଆରେ, ତୋର ଘରଟାକେ ସମ୍ଭଲେ ଆ, ତୁମେ ଗାଁ ଆଇଛ କି କାଁ କରି ଆଇଛ ଏଇଟା ଏ? କାଣା ଗାଁକେ ତୋତେ ପ୍ରତିଶୋଧ ନେବାର୍ ଲାଗି ଆଇଛେଁ ବେ। ଏ ମିଲି, ଆରେ ଆ। ୟୁଟ୍ୟୁବ ଖୋଲିଛେ ଆଉ ଲୋକ ଭକୁଆ ବନଉଛେ। ଇ ବୋ, ଏଇଟା କାହାକେ ପିଟଲ? ତୋର ଦଦା ବାଗି ଦିଶୁଛେ ନା? ହଁ ତ। ତୋର ଦଦା ଏ ଦେଖ। ଇ ମା, ମୁଇଁ କାହିଁ ଯାଏସି? କାହିଁ ଯାଏସି? ଏ, ଖୋଲ ରେ। କାଣା ଖୋଲ? ଏ, ତୁଇ ବି ବାଜବୁ। ବୁଝଲୁ କି ନି? ହେଁ? ଇଟା କାଇଁ ବୁଦ୍ଧି ଇଟା କରୁଛ, ଇଟା ପିଟା ମରା, ହେଁ? କରିଛେ? ଇଟା ମୋର୍ ଦଦାକେ। ତୋର ଦଦାକେ ପାଣିପାଗକେ ରିସର୍ଚ୍ଚ କରୁଛେ, ବୈଜ୍ଞାନିକ ବନିଛେ। ହେଁ? ଲୋକ ଭକୁଆ ବନଉଛେ। ଯେ କାଁ ହେଲା ଯେ ପିଟଲ ସେଟା? ମୁଇଁ ତ ଆସ୍ଲା ବେଲୁନୁ ତମକୁ କହିଥିଲି ଗୋ, ଭଲସେ ସବକର୍ ସାଙ୍ଗେ ପଟି ରଟି କରି ରହେବ ବୋଲିକରି, ମୋର୍ ଦଦା ବୋଲିକି ବି ଚିହ୍ନେଇଥିଲି। ଦେଖ ତ ଯେ ପୁରା ପିଟି ପିଟି କରି ରାମାୟଣ କରିଦେଲ ନ। ଓହୋ, ରାମାୟଣ କରିଦେଲି ନା? ନା ବେ, ଆଉ ମୋର୍ ଘରେ ଯେତେବେଲେ କିଲା ଗୁଆ ହେଇକିରି ସବକର୍ ସାଙ୍ଗେ ଝମଲା ଲାଗୁଛୁ, ମୋର୍ ଘରଟା କାଣା କୁରୁକ୍ଷେତ୍ର? ହେଁ? ରାମାୟଣ କରୁଛେ। ଏଛେନ୍ ଇତାର ଦାଁତ ଭଙ୍ଗେଇ ଦେମି। ଏ, ରହ, ରହ, ରହ। ଏ ହୁଏ। ତୋତେ ମୁଇଁ ଏଥିର୍ ଲାଗି ତୋତେ ବିହା କରିଦେଲି। ଇଟା ମୋର୍ ସାଙ୍ଗ ଆରେ। ଆରେ, ବିହା ହେବାର ଆଗରୁ ମତେ କାଁ କହିଥିଲୁ? କାଁ କହିଲି? ତୋର ବହେନକେ ଅଚିନ୍ତା ରଖମି, ସୁସ୍ଥରେ ରଖମି, ଖାଇବା ପିଇବା ମଜା ମଜଲିସରେ ରହିବା ବୋଲେ। ନା ଭାଇ, ମୋର୍ ଆଗରେ ଏନ୍ତା କଥା ତୁଇ କହୁଛୁ? ଇଟା ମୋର୍ ସାଙ୍ଗ ଏ। କହିଦେ ରେ, କହିଦେ, ମୋର୍ ଷ୍ଟୋରି କହିଦେ, କହିଦେ। ଶୁନ୍ ତ, କଥା କାଣା କି, ଆମେ ଦୁହେଁ ସାଙ୍ଗେ ପଢୁଥିଲୁ, ବୁଝିଲୁ? ଯେତେବେଲେ ମୋର୍ ଲାଗି ଟୁକେଲ ଖୁଜା ଖୁଜି ଚାଲଲା କି ନି, ମୋର୍ ମା ବୁଆ କହିଲେ ଟୁକେଲ ଟୁକେଲା ପସନ୍ଦ କରିଛି ବୋଲେ ଖୁଜି ପକା ବେଲେ ଇ କଥାଟା ଇତାର କାନେ ପଡିଗଲା। 4 ବରଷ ଶୁନିଯିବ, ତୋର ଚପ୍ପଲ ଛିଡି ଯାଇଛେ, ବୁଝିଲୁ କି ନି? ହଁ, ହଁ। କଲା ଡୋର ଡୋର ଥିଲୁ ଯେ, ତୋତେ ତ କିହେ ଟୁକେଲ ନାଇଁ ଦଉथे। ହେଲା ଗୋ, ହେଲା, ହଁ। ମୋର୍ ବୁହେନ ସୁନ୍ଦର ଅଛେ ଦେଖ, ତୋତେ ଦେଲି ଯେ ଏଟା ଭଲ କରି ନା। ହଁ ଯେ, କାଁ ହେଲା? ରହ, ରହ, ରହ। ନା ପିଟି, ରହ। ଏଡ଼କି ସୁନ୍ଦର ଟୁକେଲ ତ, ଚିଠା। ରହ, ରହ, ରହ। ବ୍ଲାକ୍ ଆଣ୍ଡ ହ୍ୱାଇଟ୍ କମ୍ବିନେସନ୍ ହେ, ହଁ, ହଁ, ହଁ। ବେଲେ ଇଏ କହେଲା ଯେ ମୋର୍ ବହେନଟେ ଅଛେ, ବିହା ହେଇଯା ଯେ ଘରେ ଘରେ ସମ୍ପର୍କ ବି ରହିଯିବା। ଦେଲି କି ନାଇଁ? ଦେଲା। ହଁ। ଲେକିନ୍ ଆମେ ଦୁହେଁ କେନ୍ଥି ଥିଲୁ? ପାଣିପାଗ ବିଭାଗ ଥି। ହଁ। ବୁଝିଲୁ କି ନି? ହଁ। ବେଲେ ଇ ପାଣି ପାଗଲ ହେଇଗଲା ନ, ମୁଇଁ କିନ୍ତୁ ଉଖରା ପାଗ ଥି ଭାଗିଦେଲି। ବୁଝିଲୁ? ଶୁନ୍ ବୋ। ହଁ। ହେନ୍ତା ଇ ଅବସ୍ଥା ଯେନ୍ କରୁଛେ, ଲୋକକୁ ଠଗୁଛେ, ୟୁଟ୍ୟୁବ ଚ୍ୟାନେଲ କରି କରି। ହେଥିର୍ ଲାଗି ମାର୍ ନାଇଁ ଖାଇବା ଆଗନୁ କହିକିରି ମୁଇଁ ଇଟା ପିଟି ଦେଇଥିଲି। ଲୋକ୍ ପିଟି ଦେବେ ନା ହେଲା? ଅସତ୍ କହୁଛି କି ନି? ନେ ହେଲାଟା ହେଲା, ହେଲାଟା ନେ ହେଲା କରୁଛି। 2କେ 5, 5କେ 15। ହେଁ। ଆଉ ଶୁନ, ତମେ ଯେତ୍କି ୟୁଟ୍ୟୁବର ଭାଇମାନେ ଅଛ, କାନ୍ ଡେରିକିରି ଶୁନ, ଇ ଯେତ୍କି ଫେକ୍ ଚ୍ୟାନେଲ ବନଉଛ, ଆଉ ଲୋକକୁ ଯେନ୍ ଶୋଷଣ କରୁଛ, 2କେ 5, 5କେ 10 ଯେନ୍ କହିକିରି ଯେନ୍ ଭକୁଆ ନି ବନଉଛ, ହେ ଧନ୍ଦା ଛାଡ଼ି ଦିଅ। ଇ ଭ୍ୟୁ ଚକ୍କର ଥି ଜବରଦସ୍ତ ମକୁଛ, ନାଇଁ ହେଲେ ଇ ସୁମନ୍ତ କେନ୍ତା ମାର୍ ଖାଇଲା, ତମର ଚମଡ଼ା ଉତରେଇ ଦେମୁ, ବୁଝିଲୁ? ଏ, ପାଏନ୍ ବର୍ଷିଲା, ପାଏନ୍ ବର୍ଷିଲା, ପାଏନ୍ ବର୍ଷିଲା, ପାଏନ୍ ବର୍ଷିଲା, ପାଏନ୍ ବର୍ଷିଲା। ଜୁହାର, ଜୟ ମା ସମଲେଇ। ମୁଇଁ ଅଗ୍ନି ସାହୁ। ପ୍ରତ୍ୟେକ ଶୁକ୍ରବାର ସକାଲୁ 6:30 ବଜେ ଆରକେ ମିଡ଼ିଆରେ ନୂଆ ନୂଆ ସମ୍ବଲପୁରୀ କମେଡି ଲଞ୍ଚ ହେବା, ତମେ ଦେଖବାର୍ କେ ନାଇଁ ଭୁଲବେ। ଆଉ ଭିଡିଓ ଭଲ୍ ଲାଗଲା ବେଲେ ଲାଇକ୍, କମେଣ୍ଟ।